ସେ ଯାହାର ବାଟେ ଯିବେ ସିଏ, ସଭେ କହେବେ ଏଭେ ତ ସରଲା ଆମର୍ ବିଏ। ଭାଇ ବହେନ୍ ସାଙ୍ଗସାଥି ହେଇ ପରିବାର ଭଲିଆ ଆମେ ଇନ ଥିଲୁ, ଆର୍ କଲେଜକେ ଭାବିଥିଲୁ ଆମର୍ ଘର୍। ମତେ ଲାଗୁଛେ ଆଜି ଇ ଘର୍, ଇ ପରିବାର ନୁ ମୁଇଁ ହେଉଛେଁ ଆଜି ପର୍, ହେଉଛେଁ ଆଜି ପର୍। ପହଲା କରି କଲେଜ ଆସ୍ଲା ଦିନେ ଲାଗିଥିଲା ଯେତେ ସୁଖ୍, ପହଲା କରି କଲେଜ ଆସ୍ଲା ଦିନେ ଲାଗିଥିଲା ଯେତେ ସୁଖ୍, ଆଜି ଲାଗୁଛେ ତାର୍ ନୁ ଅଧ୍କା ଲାଗୁଛେ ମନ୍କେ ଦୁଃଖ୍, ଲାଗୁଛେ ମନ୍କେ ଦୁଃଖ୍। ଗୁଟେ ଗୁଟେ କରି ସବୁ କଥା ମନେ ପଡୁଛେ, ଛି ଦେଖିଲେ ମୋର୍ ଛାତିର୍ ଧଡ଼କନ୍ ଧକ୍ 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 କରି ବଢୁଛେ। କହୁଛେଁ ମୁଇଁ ଯେନ୍ କଥା ମୋର୍ ମନେ ପଡୁଛେ। ତାଲି ସାରର୍ ଗୀତ୍ ଶୁନବାକେ ଲାଗୁଥିଲା କେତେ ଭଲ୍, ତାଲି ସାରର୍ ଗୀତ୍ ଶୁନବାକେ ଲାଗୁଥିଲା କେତେ ଭଲ୍, ଆର୍ ଖୁଣ୍ଟିଆ ସାରର୍ ସାଇରି ଶୁନବାକେ ହେଉଥିଲୁ ମଲମଲ, ହେଉଥିଲୁ। ଛତ୍ରିଆ ସାର୍ ଆର୍ ପିଣ୍ଟୁ ସାର୍ ଆଉ ଫାଲ୍ଗୁନି ସାର୍ ଦେଖିକରି ତାକର୍ ଡାନ୍ସ ଆମର୍ ଜୋସ୍ ଯାଉଥିଲା ବଢ଼ି, ଟିକେ ବି ସୋର୍ ନାଇଁ ମିଲଲା, ଇ 3 ବରଷ କେନ୍ତା କରି ଗଲା ଗଡ଼ି, କେନ୍ତା କରି ଗଲା ଗଡ଼ି। ଆଜି ସବୁ କଥା ମୋର୍ ମନ୍ ଭିତରେ ହେଉଛେ ଘାଟି, ଆଜି ସବୁ କଥା ମୋର୍ ମନ୍ ଭିତରେ ହେଉଛେ ଘାଟି, ସବୁ କଥାକେ ସୋର୍ କଲେ ମୋର୍ ଛାତି ଯାଉଛେ ଫାଟି। ସେ କଲେଜ ଛକେ ଭୁଜା ଖିଆ, ସେ କଲେଜ ଛକେ ଭୁଜା ଖିଆ, ପଲସା ଗଛ ତଲେ ହସା ଗିଜରା, ହେଉଥିଲୁ କେତେ କଥା ବିଚରା। ଆରେ ନାଇଁ ଲାଗେ ନ ଆବେ ଭଲ୍, ଇ କଲେଜ ପଢ଼ା ଛାଡ଼ି ଘରକେ ଗଲେ ହେମା କେତେ କଲବଲ୍, ଆରେ ହେମା କେତେ କଲବଲ୍। ତ ମୋର୍ନୁ ତଲର୍ ଭାଇମାନଙ୍କର ଲାଗି ଗୁଟେ କବିତା, କବିତାର ନାଁ ହେଲା ପିଲା ପରେ କଲେଜ ଗଲା। ପିଲା ପରେ କଲେଜ ଗଲା, ହାଫ୍ ପ୍ୟାଣ୍ଟଟା ଫୁଲ୍ ପ୍ୟାଣ୍ଟ ହେଲା, ଆର୍ ଚପଲ ଛାଡ଼ି ସ୍ୟାଣ୍ଡେଲ ପିନ୍ଧଲା, ଆର୍ ପ୍ରୋଟେକ୍ସନ୍ ଚଷମା ପିନ୍ଧି ପିଲା ରେଞ୍ଜର ସାଇକେଲ ଧଇଲା, ପିଲା ପରେ କଲେଜ ଗଲା। ଝୁଲା ମୁନାକେ ଥୁଇ ଥୁଇ କରି, ଝୁଲା ମୁନାକେ ଥୁଇ ଥୁଇ କରି, ବାବୁ ବେଗ ଗୁଟେ ଆନଲା, ବହି ପତର ତ ଲାଗ୍ସି କି ନି ଯେ ବୁଆ କିଏ ଜାନେ, ଖାତା ଗଣେ ଖାଲି ଧଇଲା, ପିଲା ପରେ କଲେଜ ଗଲା, ପିଲା ପରେ କଲେଜ ଗଲା। କଲେଜ ଗଲେ ନଲେଜ ହେସି, ବୁଆ କେନୁ ଜାନିଥିଲା? କଲେଜ ଗଲେ ନଲେଜ ହେସି, ବୁଆ କେନୁ ଜାନିଥିଲା? ଦିନେ ଲାଲ ଶାଢ଼ୀଟେ ପିନ୍ଧି କରି ବାବୁର ସାଙ୍ଗେ ଜଣେ ଆଏଲା, ଆର୍ କିଏ ଆଏ ବୋଲି ପଚରା ଲାଗେ, ଗାର୍ଲଫ୍ରେଣ୍ଡ ବୋଲି ଭିତରକେ ଠୁକେଇ ଦେଲା। ପିଲା ପରେ କଲେଜ ଗଲା, ପିଲା ପରେ କଲେଜ ଗଲା। କଲେଜ ଗଲେ ନଲେଜ ହେସି, ବୁଆ କେନେ ଜାନିଥିଲା? କଲେଜ ଯାଇକରି ନଲେଜ ପାଇକରି ପିଲା ଦିନେ ବୁଆର ଖଦିଆ ଘିଚି ଦେଲା। ପିଲା ପରେ କଲେଜ ଗଲା, ପିଲା ପରେ କଲେଜ ଗଲା। ଇ କଲେଜର ବିଷୟରେ ଟିକେ, ଆପଣମାନେ ଜାଣିଛନ୍, ବେଶୀ ଲୋକ୍ ଭଲ୍ ପାଏସନ୍ ରସବତୀ ବିଲାସକେ। ତ ସେ ରସବତୀ ବିଲାସ ସୁରେ ଜଷ୍ଟ ଦୁଇ ପଦ୍ ଖାଲି କହେମି, ଆମର ଇଦି ଲାଗି। କଲେଜ ପଢ଼ା ଗଲା ନ ସରି, ଏ କଲେଜ ପଢ଼ା ଗଲା ନ ସରି, ଆଗେ ଆସୁଥିଲୁ ଆମେ ପାଠ ପଢ଼ି, ଆଗେ ଆସୁଥିଲୁ ଆମେ ପାଠ ପଢ଼ି, ପିନ୍ଧି କରି ଜୁତା ମୋଜା ଆରୁ ଘଡ଼ି। ଏବେ କଲେଜକେ ଆଇମୁ ଆମେ କାଁ କରି, ପାଠ ପଢ଼ା ଗଲା ନ ସରି, ଏ କଲେଜ ପଢ଼ା ଗଲା ନ ସରି। ସାଙ୍ଗସାଥି ହେଇ ମଜା କରୁଥିଲୁ, ହେଇଥିଲୁ ସାଙ୍ଗ ଦୋସ୍ତି, ରେ କରୁଥିଲୁ ମଜା ମସ୍ତି। ଗଲା ଦିନ ଆରୁ ନାଇଁ ଆସେ ଫିରି, ଗଲା ଦିନ ଆରୁ ନାଇଁ ଆସେ ଫିରି, ଖାଇଲା ଭାତ ତ ସବୁ ଯିବା ଜିରି। ଇନକେ ଆସବ ଆରୁ କାଏଁ କରି, ପାଠ ପଢ଼ା ଗଲା ନ ସରି। ଇମାନ, ଯାଉ ନା। 3 ବର୍ଷ କଲେଜ ପଢ଼ା ଭିତରେ ଯଦି ଆମର କିଛି ଭୁଲ ହେଇଛେ, ମୋର୍ ଭାଇ ବହେନ୍ ମାନେ କିମ୍ବା ଆମର୍ ସାର୍ ମାନେ ସବୁକେ କରିଦେବେ ମାଫି। ଯଦି ଆମର କିଛି ଭୁଲ ଭାଲ ହେଇଛେ, ଭାଇ ବହେନ୍ ମାନେ, ସାର୍ ମାନେ ସବୁକେ କରିଦେବେ ମାଫି। ଆର୍ ଯଦି ସବୁକେ କରିଦେବେ ମାଫି, ଆର୍ ଆମର ଭୁଲ ଭଟକାକେ କେନ୍ କନାତି ଦେବେ ଚାପି। ଚାପି। ମତେ ଯାହା ଲାଗୁଛେ, ଆମର ଫାଇନାଲ ର ପିଲା ତ ବେଶୀ ନାଇଁ କହ, ହେଥିଲାଗି ସପୋର୍ଟ ଆମେ କହି ଦଉଛେ, ନ କଲେ କଲେ। କଲେ, କଲେ। ଯାଉ ନାଇଁ ମାନ, ଏଇ। ମତେ କେତେଟା କହୁଥିଲେ, "ଇମାନ ହୋ, ଆମରଟା ତମେ ଦେବ ନା କହି।" ମୁଇଁ କହିଲି, "ଭାଇ, ତମରଟା ମୁଇଁ ଦେମି ନା କହି, ମୁଇଁ ତ ଧରୁଛି ସବକର ବହି।" କିଏ ବୋଲୁଥିଲା କବି କବି ବୋଲି? ଆରେ କିଏ ବୋଲୁଥିଲା କବି କବି ବୋଲି ମତେ, କିଏ ବୋଲୁଥିଲା ମାଷ୍ଟର? ଆରେ ମୁଇଁ ବୋଲୁଥିଲି କାହାକେ ବନ୍ଧୁ ବନ୍ଧୁ ବୋଲି, କାହାକେ ବୋଲୁଥିଲା ସିଷ୍ଟର। ମୋର୍ କଥା ଥି ସଭେ ମାରସନ୍ ତାଲି, ମୋର୍ କଥା ଥି ସଭେ ମାରସନ୍ ତାଲି, ମୁଇଁ ଜାନିଛେଁ ଭଲ୍ ମନ୍ ଭିତରେ ଦେସନ୍ ଗାଲି। ଆର୍ ଗାଲି ଦେବା ବୋଲେ ବି ନେମି ମୁଇଁ, ଗାଲି ଦେବା ବୋଲେ ବି ନେମି ମୁଇଁ, ପ୍ରଶଂସା କଲେ ବି ନେମି, ହେଲେ ଯାହା ଦେବା ଅଛି ଏଛିନ୍ ଯିଅ ବୁଆ, ମୁଇଁ ତ ଆର୍ ନି କଲେ ଯିମି ଚାଲି। ବହୁତ ବହୁତ ଧନ୍ୟବାଦ। Thank you, all of you.